ସବୁଆଡ଼େ ତ ଏଥର କେନ୍ତା ବର୍ଷା ହଉଛେ ଦେଖୁଥିବ। ଏନ୍ତା ପାଗେ ତ ଘରେ ଥିଲେ ସନ୍ଧ୍ୟା ଟାଇମ୍ରେ ଚା ସାଙ୍ଗେ କିଛି ଚଟପଟା ଖାଏବାର୍ ଲାଗି ସବକେ ହିଁ ବହୁତ ପସନ୍ଦ ଲାଗ୍ସି। ତ ସେଥିର୍ଲାଗି ମୁଇଁ ଇନେ କିଚେନ୍ ଆସିଯାଇଛେଁ। ଆଉ ଦେଖଲି ଇନେ ବ୍ରେଡ଼୍ ଥିଲା ଫ୍ରିଜ୍ରେ, ତ ମୁଇଁ ଭାବଲି କି ତାର୍ ବ୍ରେଡ଼୍ ଚପ୍ ବନାବି ବୋଲି। ତ ଚାଲ ବନାମା। ତ ଏତିକେ ବନାବାର୍ ଲାଗି ପହଲା ଆଲୁର ଫିଲିଂ ବନାମା। ହେତାର୍ ଲାଗି 2 ଚାମଚ ତେଲ୍କେ ଗରମ କର୍ମା। ତେଲ୍ ଗରମ ହେଇଗଲେ ସୁର୍ଷୋ ଜିରା ଟିକେ ଫୁଟେଇଦେମା। ତାପରେ ଗୁଟେ ପିଆଜକେ ଛୋଟ ଛୋଟ କାଟିକରି ଦେଇଦେମା। ଆଉ ମିଡ଼ିୟମ୍ ଫ୍ଲେମ୍ ଥି ତାକେ ଟିକେ ଲାଲ୍ ହେବାର୍ ତକ୍ ଛାଡ଼ିଦେମା। ପିଆଜଟା ଲାଲ୍ ହେଇଯିବା କି ଇନେ ଦେମା ହଲ୍ଦି, ମିର୍ଚା, ଗରମ ମସଲା, ଜିରା ପାଉଡର ଆଉ ଚାଟ୍ ମସଲା ପାଉଡର ଟିକେ ଇନେ ଦେମା। ଆଉ ଭଲ୍ କରି ମିକ୍ସ କର୍ମା। ତାପରେ ପାଞ୍ଚ ଛଅଟା ସିଝାଲା ଆଲୁକେ ଭଲ୍ କରି ଚିଟକି କରି ଇନେ ଦେଇଦେମା। ଟେଷ୍ଟ ହିସାବ ଥି ଇନେ ନୁନ୍ ଦେମା ଆଉ ଭଲ୍ କରି ମିକ୍ସ କର୍ମା। ଚାହେଁବ ବେଲେ ଇନେ ଟିକେ କାଟିକରି ଧନିଆ ପତର୍ ଦେଇପାରବ, ହେଥି ବହୁତ ବଢ଼ିଆ ଫ୍ଲେଭର୍ ଆଏସି। ତାପରେ ତାକେ ଭଲ୍ କରି ମିକ୍ସ କର୍ମା। ଆଲୁ ଏଛେନ୍ ଆମର୍ ପୁରା ରେଡ଼ି ହେଇଗଲା। ଏଛେନ୍ ଇତାକେ ବାହାର୍ କରିଦେମା। ଇନେ ମୁଇଁ ନେଇଛେଁ ବ୍ରେଡ଼୍, ଛଅ ପିସ୍ ଇନେ ମୁଇଁ ବ୍ରେଡ଼୍ ନେଇଛେଁ। ଚାହେଁବ ବେଲେ ଇତାକେ ଏନ୍ତା ବଡ଼୍ ସାଇଜ୍ରେ ବି ବନେଇ ପାରବ, ଆଉ ଚାହେଁବ ବେଲେ ଏନ୍ତା ଛୋଟ୍ ଛୋଟ୍ ବି ଇତାକେ କାଟି ପାରବ। ତ ମୁଇଁ ଇନେ ଦୁଇ ପିସ୍ରେ ଇତାକେ କଟ୍ କରିଦେଇଛେଁ ଟ୍ରାଏଙ୍ଗଲ୍ ସେପ୍ରେ। ଏଛେନ୍ ଗୁଟେ ସାଇଡ଼୍ରେ ଲଗାମା ଆମେ ଗ୍ରୀନ୍ ଚିଲି ସସ୍, ଗୁଟେ ସାଇଡ଼୍ ଲଗାମା ଟମାଟର ସସ୍। ଯଦି ଚାହେଁବ ବେଲେ ଗ୍ରୀନ୍ ଚଟନି ବି ଦେଇପାରବ ଇନେ। ଏଛେନ୍ ସସ୍ ଲଗେଇ ସାରିଲା ପରେ ଗୁଟେ ସାଇଡ଼୍ରେ ଆମେ ଯେନ୍ ଆଲୁର ଫିଲିଂ ବନେଇଥିଲା ସେଟାକେ ଲଗେଇଦେମା ଭଲ୍ କରି। ଟିକେ ବେଶୀ କରି ଟିକେ ଫିଲିଂ ଭରବ ବେଲେ ବଢ଼ିଆ ଲାଗ୍ସି। ତାପରେ ଆଉ ଗୁଟେ ସାଇଡ଼୍କେ ଆମେ ତାର୍ ଉପରେ କଭର୍ କରିଦେମା। ସେମ୍ ଏନ୍ତା ହିଁ ଆମେ ସବୁ ବ୍ରେଡ଼୍କେ ରେଡ଼ି କରି ପକାମା। ଏଛେନ୍ ଇନେ ବେସନର ବେଟର୍ ବନାବାର୍ ଲାଗି ଗୁଟେ ଗିନା ଇନେ ମୁଇଁ ବେସନ ନେଇଛେଁ, 2 ଚାମଚ ନେଇଛେଁ ଚାଉଲ୍ ଗୁଣ୍ଡ। ଚାହେଁବ ବେଲେ ଇନେ କର୍ନଫ୍ଲୋର୍ ବି ନେଇପାରବ 2 ଚାମଚ। ତାପରେ ଇନେ ହଲ୍ଦି ଦେମା, ମିର୍ଚା ଗୁଣ୍ଡ ଦେମା, ଟେଷ୍ଟ ହିସାବ ଥି ନୁନ୍ ଦେମା, 1 ଚାମଚ ଇନେ ଜୁଆନି ଦେଇଛେଁ। ତାପରେ ଭଲ୍ କରି ମିକ୍ସ କରିକିରି ଇନେ ଆମେ 1.5 ଗିନା ପାଏନ୍ ଦେମା। 1 ଗିନା ବେସନ ନେଇଛୁଁ ଆଉ ଚାଉଲ୍ ଗୁଣ୍ଡ, ତ ସେଥିର୍ଲାଗି ଆମେ ଇନେ 1.5 ଗିନା ପାଏନ୍ ଦେମା, ଭଲ୍ କରି ମିକ୍ସ କର୍ମା। ବେଟର୍ କନସିଷ୍ଟେନ୍ସି ଏନ୍ତା ହେବାର୍ କଥା। ଏଛେନ୍ ଆମେ ରଖିଥିବା ବ୍ରେଡ଼୍କେ ଏନ୍ତା ଡିପ୍ କର୍ମା ଏଥି ଭଲ୍ କରି, ଆଉ ତାପରେ ଗରମ ତେଲ୍ରେ ତାକୁ ଛାନ୍ମା ମିଡ଼ିୟମ୍ ଫ୍ଲେମ୍ରେ। ତ ଥରେ ଥି ଯେତ୍କିଟା ହଉଛେ ଇନେ ଦେଇଦେବ, ମିଡ଼ିୟମ୍ ଫ୍ଲେମ୍ ଥି ତାକେ ଉଲ୍ଟେ ପୁଲ୍ଟେ କରି ଭଲ୍ କରି କ୍ରିସ୍ପି ଆଉ ଲାଲ୍ ହେବାର୍ ତକ୍ ତାକେ ଆମେ ଛାନ୍ମା। ମସଲା ବାଲା ଆଲୁର ଫିଲିଂ ସାଙ୍ଗେ ଏଇ ବ୍ରେଡ଼୍ ଚପ୍ଟା ବନାଲେ ଖାଏବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଇନେ ଦେଖ, ଆମର୍ ବ୍ରେଡ଼୍ ଚପ୍ ରେଡ଼ି ହେଇଗଲା। ଏଛେନ୍ ତାକେ ଗରମ ଗରମ ଆମେ ସର୍ଭ କର୍ମା, ଗ୍ରୀନ୍ ଚଟନି ହଉ କି ଟମାଟର ସସ୍ ସାଙ୍ଗେ। ଗୁଟେ କାଟିକିରି ଦେଖଉଛେଁ, ଇନେ ଦେଖିପାରୁଥିବ ତାର୍ ଫିଲିଙ୍ଗସ୍ କେତେ ବଢ଼ିଆ ହେଇଛେ ଯେ, ଆଉ ଖାଏବାର୍ ଲାଗି ତ ବହୁତ ବଢ଼ିଆ ଲାଗ୍ସି। ବ୍ରେଡ଼୍ ପକୋଡ଼ାଟା ବହୁତ କମ୍ ଟାଇମ୍ରେ ବନସି ଆଉ ବହୁତ ଇଜିଲି ବନିଯିସି। ତ ଏନ୍ତା ବର୍ଷା ପାଗେ ସନ୍ଧ୍ୟା ଟାଇମ୍ରେ ଚା ସାଙ୍ଗେ ଖାଏବାର୍ ଲାଗି ଥରେ ବ୍ରେଡ଼୍ ପକୋଡ଼ାକେ ବନେଇକିରି ଦେଖ, ସବକେ ବହୁତ ପସନ୍ଦ ଲାଗ୍ବା। ତ ଆଜି ରେସିପିଟା କେନ୍ତା ଲାଗଲା, କମେଣ୍ଟ କରିକିରି ଜରୁର ବତାବ। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ନି ଭୁଲବ। Thank you.